ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ ଆର୍ ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ଟାଇମ୍ ହେଇଯାଇଥିଲାନ, 10 ବାଜି ଯାଇଥିଲାନ ବୋଲନୁ, ଆରୁ ମୁଇଁ ଗୁଟେ ବ୍ଲାଉଜ୍ ବି ସିଲେଇ ସାରିଥିଲିନ ଇଟା, ଆରୁ ମୁଇଁ ବ୍ଲାଉଜ୍ ସିଲାବାର ମୋର୍ ବହୁତଟେ ଅଛେ, ସେଥିର୍ଲାଗି କିନି ମୁଇଁ ଭିଡ଼ିଓ ଟିକେ ନେଇ ଦେବାର୍। ଭିଡ଼ିଓ ବନେଇ ନି ପାରଲେ କାଣା କେ ଦେବ, ଟାଇମ୍ ଉପରେ ଖାନା ପିନା କିଛି ନେଇ ହେବାର୍ କି ରନ୍ଧା ବଢ଼ା ବି ନେଇ ହେବାର୍ କି ମୁଇଁ ଟାଇମ୍ ଉପରେ କିଛି କରି ନି ପାରେ, ତ ଭିଡ଼ିଓ କାଣା କେ ବନାମି, ହେ କି ନି? ତ ଏବେ ତ 10 ବାଜିଛେ, ଗୁଟେ ସାରଲିନ, ରନ୍ଧା ବଢ଼ା କିଛି ନେଇ କରବାର୍ କି ଗଧା ପଧା ବି ଆମେ କିଛି ନେଇ କରବାର୍ ତାଲି, କାରଣ କିନି ଲାଇନ୍ ନେଇ ଥିଲା। ତ ଲାଇନ୍ ଏବେ ଆସ୍ଲାନ ବୋଲନୁ, ଯେତେବେଲେ ଲାଇନ୍ ଆସ୍ଲା ସେତେବେଲେ କିନି 11 ବାଜିଥିଲାନ। ଆରୁ ଗୁଟେ ଗୁଟେ କରି ଗାଧୁଛନ୍, ତ ଛଅ ଜଣଟେ, ପାଞ୍ଚ ଜଣଟେ ତ ଅଛୁ, ମୋର୍ ହଜବେଣ୍ଡ ନେଇ ନା। ତ ପାଞ୍ଚ ଜଣ କିନି ଗାଧବାର୍ ଲାଗି ନିଏ 15-15 ମିନିଟ୍ ଲାଗଲେ ବି କେତେ ବେଲ୍ ହେଇଯାଏସି। ତ ସେ ଛୁଆମାନକେ ଗାଧୁଥ ବୋଇଲି ମୁଇଁ, ଆର୍ ଇଆଡ଼େ ନିକେ ମୁଇଁ ରାନ୍ଧୁଛେଁ, ଲିକା ଗାଧି ସାରଲାନ। ଆରୁ ଫେରିବାଲା ଗୁଟେ ହେଇଥିଲା ବୋଲନୁ, ସେଠାନେ ନିକେ ମୁଇଁ ଛନେ ଗୁନ୍ଦଲି ଦେଲି, ତ ରାନ୍ଧବାର୍‌କେ ମତେ ଟିକେ ଲେଟ୍ ହେଇଗଲା। ବାବୁ ନିକେ ଗାଡ଼ି ଘିନିମି ବଏଲା, ଚିଆଁ ଏଡ଼େ ଏଡ଼େ ଗାଡ଼ି ଦୁଇଟା ଘିନିଛେ ସେ, ଦେଖୁଛ। ଆର୍ ମୁଇଁ ନିକେ ଘିନଲି କିନି, କହ ତ, ଟିଫିନ୍ ଗୁଟେ ଆନଲି। ଇଟା ଦେଖ, ବାଲ୍ ଦେଲି କେ ଦେଇଥିଲା ଇ ଟିଫିନ୍‌ଟା, ଜାନିଛ, ମୋଡ଼ର ବାଲ୍। ତ ଭଲ୍ ହେଇଛେ କି ନି? ତ କିଛି ସାମାନ ତ ହେନ୍ତା ନାଇଁ ଘିନି, ଖାଲି ଟିକଲି ଟୁକଲା ଇଟା ସେଟା କରି ମୁଇଁ ଘିନଲି ଆର୍ ଆଇଲୁ। ବୁଆ, ଆର୍ ବାଲ୍ ଦେନି କେ ଦେଲା। ଖୁଲି, ଏତେ ସାମାନ ଅଛି, ଖୁଲ ତ ଲିକା, ମୋର ଏଇଟା ବୁଡ଼ି ଯିବା ଇଆଡ଼େ। କାଣା ଆନିଛ ମୁଇଁ ଦେଖ। ଏଇଟା ଭଲ୍ ଦିଶୁଛେ ନି? ଏନ୍ତାଟା ହେ କୁଟୁକେ ନେବନି ନି ବଏଲା, ଆର୍ ସେ ହେୟାର୍ କ୍ଲିପ୍ ଆନିଛେ ଯେନ୍ତା କି ସେ ପୁତଲି ଦୁଇଟା ଲଟକିଛନ୍, ହିଟି ଗଲେନ, ଟିପଲେ ଯାକି। ଏନ୍ତାଟା ଭଲ୍ ଦିଶୁଛେ ନି? ଏନ୍ତାଟା ନେଇଥିଲେ ଭଲ୍ ଦିଶୁଛେ ନି? ତ ଲାଇନ୍ ନାଇଁ ଆମେ କିଛି। ଏଇଟା ଖୁଚି ପୁରା ଭଲ୍ ଦିଶୁଛେ। ଏ ମା। ହଁ, ଖା, ଖା। ବ୍ୟାଟ୍, ଏଇଟା ବ୍ୟାଟ୍। ଏଟା ଗୁଟେ ରେ। ଖୁଚବା ଖାଲି ସେମାନେ। ଏ ଖୁଚବା ରେ, ଯେ ଖୁଚବା ପରେ ଖୁଚବା, ଖୁଚବା, କାନ୍ଦବା ପରେ। ଖାଲି ଏତ୍କି ଆନି ସାମାନ। ଏଟା ଫିର୍ ବି କାଣା ବୋଲଛୁ? ଖାନି ରେ ନି ଆରୁ। ମୁଇଁ କେତେ ବେଲୁ ଖା ଖା ବୋଲଛେଁ? କାଣା ଗୋ? କେନ ବୋନସ୍ ସେଟା? ତ ଏଟାକେ କାଢ଼ମି, ଆର୍ ପାତଲଘଣ୍ଟା ସାଙ୍ଗେ ନେଇଯିମି, ଏଟାକେ ରାନ୍ଧମି। ଏମାନଙ୍କର ସ୍କୁଲ ଡ୍ରେସ୍ ଟିକେ ବାହାର କଲେ ଯାକି ଗଡରେଜ୍ ଭିତରେ ନି ସବୁକେ ଭରିଛେଁ ମୁଇଁ। ଯେନ୍ତା ମଇଲା ହେଇଯାବା ବୋଲିକିନି ସବୁ ଭିତରେ ରଖିନେଇଛେଁ। ତ ନିକେ ମୁଇଁ ଇଟା ବନାମି ନିକେ ଭେଣି ଆର୍ ପାତଲଘଣ୍ଟା ଆଉ ଶାଗ୍ ଆରୁ ଆଲୁ ଭାଜମୁ ବାବୁର୍ ଲାଗି, ଆରୁ ଭାତ୍, ବାସି ଭାତ୍ ବି ଅଛେ ଆର୍ ଭାତ୍ ବି ଅଛେ। ଟାଇମ୍ ଉପରେ ଛୁଆମାନେ ଖାଇବେ ବୋଲି ଭାବଲି ବୋଲନୁ, ହେଲେ ଆମର୍ ତ ଗାଧବାର୍ ଗୁର୍ଦୁ ବେଲ୍ ହେଇଗଲାନ। ହେଥିର୍ ଲାଗି ନିକେ ସେମାନେ ନି ଖାଇ, ତ ଯେ ଯେ ବାସି ଖାଇବେ ଖାଇବେ, ଯେ ଯେ ଗରମ୍ ଭାତ୍ ଖାଇବେ ଖାଇବେ। ଆର୍ ବାଦଲ୍ ଟିକେ ଟିକେ କରୁଛେ ଆଜିକା। ଆରୁ ମୁଇଁ କିନି ରାନ୍ଧି ବାଢ଼ି ସାରଲା ପରେ ଗାଧଲି। ଯେତେବେଲେ ମୁଇଁ ଗାଧି ସାରଲି ସେତେବେଲେ ନିକେ 12:30 ହେଇଥିଲାନ। ଆପଣମାନେ ବିଶ୍ୱାସ ନାଇଁ କରବେ, ଜାନିଛ। ତ କେତେ ଲୋକ୍ କହେସନ୍ କି ବାସନ୍ ଟୁକେଲ୍ ମାନେ ଲେଟ୍‌କେ ଗାଧଲେ ଭଲ୍ ନାଇଁ ସେ, ଗାଧି ପାଧି କରି ରାନ୍ଧବାର୍ କଥା ବୋଲିକରି କହେସନ୍। ତ ଯେନ୍ ବୁଆସନ୍ ମାନେ ରାନ୍ଧିକରି ଖାଲି ଗାଧି କରି ଯେନ୍ ବୁଆସନ୍ ମାନେ ରାନ୍ଧୁଛନ୍, ତ ସେମାନଙ୍କର୍ ଲାଗି ସେ କଥାଟା ଠିକ୍ ଲାଗ୍ସି ବୋଲନୁ। ଆର୍ ମୋର୍ ଲେଖେ ସଂସାରର୍ କବାର୍ କରବାର୍ ଲୋକକେ ସେଟାର୍ କିନି ଲାଗୁ ନାଇଁ ହୁଏ, କାରଣ କିନି ଉଠୁନ୍ ମହେ ତ ମୋର୍ ତ ବହୁତ କାମ୍ ହେଇଯାଏସି, ଉଠଲେ କି ମୋର୍ କାମ୍ ଆରମ୍ଭ ହେଇଯାଏସି। ଆର୍ ମତେ ସିଲାବାର୍ ପଡ଼୍ସି ଗୁଟେ ଏକ୍ସଟ୍ରା କାମ୍ ସେଟା। ଆରୁ ଜାନିଛ ତ ଯେନ୍ ଫଟ୍ ଫଟ୍‌ରେ ମୁଇଁ କାମ୍ କରସିଁ ଯେ ଅଡ଼ୁଆଟା। ଦେଖ, ମୁଇଁ ନି ସିଲାତି ବି ମତେ କିଏ ସିଲାବାର୍ ଲାଗି ବି ଜୋର୍ ଜବରଦସ୍ତି ନାଇଁ କରନ୍, ହେଲେ କିନି ସିଲାବାର୍ ଗୁଟେ ମୋର୍ ସଉକ୍ ବୋଲନୁ। ଆରୁ ଦେଖ, ଯେନ୍ଥୁ ଦୁଇ ପଇସା ଆସୁଛେ ତ କାଁ କରବାର୍ ଲାଗି ସେ ଜିନିଷ୍ଟାକେ ମୁଇଁ ଛାଡ଼ିଦେମି କହ, ହେ କିନି? ମୁଇଁ ଏତ୍କି କାମ୍, ଏତେ ସାରା ଛୁଆ ପିଲା ସଙ୍କଲି କରି, ଘର୍ ଦୁଆର୍ ସଙ୍କଲି କରି, ଯେତେବେଲେ ମୁଇଁ ନିଜର୍ ଲାଗି ଯଦି ବି ଟାଇମ୍ ଟିକେ ବାହାର୍ କରି କରି ସିଲେଇ ପାରୁଛେଁ, ସେଥିରୁ ମୋର୍ ନିଜର୍ ଖର୍ଚ୍ଚା କିଛି ବାହାରି ଯାଉଛେ, ତ ମୁଇଁ ସେ କାମ୍‌ଟାକେ କାଏଁ ଛାଡ଼ିଦେମି? ଆର୍ ସକାଲୁ ଉଠ୍ମି, ଗାଧମି ଆର୍ ରାନ୍ଧମି ଆର୍ ଖାଏମି କହ, ହେନ୍ତା ନି ସେ କେଁ? ତ ମତେ ସେଟା ବିଲକୁଲ୍ ବି ପସନ୍ଦ ନାଇଁ ଲାଗେ। ଆର୍ ସତ୍ କଥା ଗୁଟେ କହେଲେ କିନି ମତେ ବସିକରି ରହେବାର୍‌କେ ମତେ ବିଲକୁଲ୍ ବି ପସନ୍ଦ ନାଇଁ ଲାଗେ। ମୁଇଁ ରନ୍ଧା ବଢ଼ା ପଛକର୍ ନାଇଁ କରେ, ଘରର୍ କାମ୍ ନାଇଁ କରେ, ହେଲେ କିନି ବାହାରର୍ କବାର୍ ମତେ କରବାକେ, ବାହାରର୍ କବାର୍ ବେଲେ ଯେନ୍ତା କି ଏନ୍ତା କବାର୍ ଯେନ୍ଥି କି ପଇସା ମିଲୁଥିବା। ତ ସେ କାମ୍ କରବାକେ ମତେ ଭଲ୍ ଲାଗ୍ସି ବୋଲନୁ। ତ ଇଟା ନିକେ ଫେୟାର୍ ଆଣ୍ଡ ଲଭଲିକେ ଟିକେ ବାହାର୍ କରି ଦେଖିଲି ବୋଲନୁ, ସରି ଯାଇଛେ, ସେଟା ନାଇଁ ବାହାରଲା, ତ ଥେଇଦେବ, ନି ମାଖେନ ବୋଇଲି। ପାଉଡର୍‌କେ ନୁରି ଦେଖିଲି, ପାଉଡର୍ ବି ନି ପାଏଲି। ଇନେ ସେନେ ସେ ଛୁଆମାନେ ପକେଇଥିସନ୍, ତ ସାଧା ଟିକିଲି ଗୁଟେ ମାଖ୍ମି, ସିନ୍ଦୁର୍ ଟିକେ ଲଗେଇ ହେମି। ହେନ୍ତା ବି 12:30 ହେଲାନ, ମତେ ଖେଇ ସାରଲା ପରେ ଅଲଗା କାଁ କାମ୍ କରବାର୍ ଅଛେ ଯେ ମାଖ୍ମି ବୋଲି ଭାବୁଥିଲି ବୋଲନୁ। ତ ଫିର୍ ବି ଟିକେ ନି ମାଖ୍ବ ବେଲେ ମୁହଁ କାନ୍‌ର ଯତନ୍ ହିଁ ନାଇଁ ରହେ। ତ ପହେଲା ତ ଯାଏସିଁ ମୁଇଁ ନିକେ, କବାଟ୍ ଟିକେ ଅଛେ, କରି ପକାମି, ଯେନ୍ଟା କି ଛୁଆମାନଙ୍କର୍ ସ୍କୁଲ ଖୁଲବା ବୋଲୁଛନ୍ କାଲିକା। ତ ସେମାନଙ୍କର୍ ଡ୍ରେସ୍ ପତର୍ ନିକେ ମୁଇଁ ଗଡରେଜ୍ ନେ ସବୁ ରଖିଦେଇଛେଁ, ତ ଗୁଟେ ଗୁଟେ କରି ବାହାର୍ କରିଦେମି ବେଲେ ଯାଇକି, ସେ କାଲି ଯଦିର୍ ବି ସକାଲୁ ଯଦିର୍ ବି ଯିବେ ନିକେ, ସକାଲ ପଢ଼ା ବୋଲିକରି କହୁଛନ୍ କିନି, ସକାଲୁ ଯଦିର୍ ବି ଯିବେ କିନି ବେଲେ ନୁରବାର୍ ତକ୍ କେ ମତେ ବେଶୀ ବେଲ୍ ହେଇଯିବା, ହନ୍ଦଲେ ହେଇଯିମି। ଆରୁ ଗାଧେଇ ତ ସାରିଛେଁ ଏବେକା, ହେଲେ ଖେଇ ନେଇ ଯାଇ ବୋଲନୁ, ଖାଇ ଯିମି ବେଲେ କିନି ମତେ ଇ କାମ୍ ସବୁ କରବାକେ ମତେ ଭଲ୍ ନି ଲାଗେନ। ମତେ ଖେଇ ସାରଲା ପରେ ନିକେ ବାଢ଼ୁନ୍ ଗୁଟେ ବି ନି ବେଟତି ଲେଖେ ଲାଗୁଥିସି ମତେ। ଖେଇଦେଲେ ନିକେ ପୁରା ଉଟୁସ୍ ପୁଟୁସ୍ ଲାଗି ଯାଉଥିସି ନ, ଜାନିଛ। ଖାଇ ସାରଲା ପରେ ମୁଇଁ କେନେ 5 ମିନିଟ୍ ବସେଁ ବି ନେଇ। ତ କାମ୍ କରମି କେଁ, ତ ଯେତେ ଛୁଟିଆ ପିଟିଆ କାମ୍ ଅଛେ ମୁଇଁ ସରେଇ ଦେସି, ଆର୍ ତାର୍ ପରେ ଭାତ୍ ଦୁଇଟା ଖାଏମି ଆର୍ ଉଣ୍ଡିମି ବୋଲି ଭାବୁଥିଲି ବୋଲନୁ। ଦେଖ, 1 ବାଜିଗଲା ମତେ କାମ୍ ସବୁ ସରନ୍ ସରନ୍। ପହଲା ତ ଏଇ ଗଡରେଜର ସବୁ ସାମାନ୍ କିନି ଇଆଡ଼େ ସିଆଡ଼େ ହେଇଯାଇଥିଲା। ଇଟା ଯେନ୍ ରଜ କରିଥିଲେ ଛୁଆମାନେ ନିକେ, ସେମାନଙ୍କର୍ ଡ୍ରେସ୍ ପତର୍ ସବୁ ବାହାରେ ଥିଲା, ଯେନ୍ଟା କି ମୁଇଁ ରଖି ବି ନେଇ ଥାଇ ତାଲି। ସିଲାବାର୍ ଟେନସନ୍ରେ କିନି ମୁଇଁ କିଛି କାମ୍ ନାଇଁ କରବାର୍। ଇଟା ନିକେ ପଡ଼ିଛେ, 3 ଦିନ୍ 4 ଦିନ୍ ହେଇଗଲାନ ଦେଖ ରଜ ସରିକିରି। ତ ଇଟା ନିକେ ଇଠାନେ ପଡ଼ିଛେ ନ, ମୂଷା ପଟେ ଅଉଛେ ଯଉଛେ, କେତେବେଲେ କାଟିଦେବା ବେଲେ ତ ମୋର୍ ଶାଢ଼ୀ ପଟା ଗଲା। ହେନ୍ତା ଭାବିକିରି ନିକେ ମୁଇଁ ଇଟାକେ ଫିର୍ ବି ଭଲ୍ କରି ନାଇଁ ରଖବାର୍, ଯେହିଁ ତେହିଁ କରି ଗଡରେଜ୍ ଭିତରେ ଥାଉ, ଯେନ୍ତା କି ସେଫ୍ଟିରେ ଥିବା ବୋଲନୁ। ପଛେକା କେଭେ ଗୁଟେ ସେଟାକେ ଭଲସେ ଚଉତି ଚଉତା କରି ରଖମି ନ ବୋଲି ଭାବଲି। ଯେନ୍ ଜିନିଷ୍ ଗୁଟେ ମୁଇଁ ଗଡରେଜରୁ ବାହାର୍ କଲେ ନିକେ ସେଟାକେ ରଖବାର୍ ଲାଗି 2 ଦିନ୍ 3 ଦିନ୍ ଲାଗି ଯାଉଛେ, ମୋର୍ କାମ୍ର ଲାଗି ବୋଲିକିରି ବୋଲନୁ। ସାଧା ପୁରସତ୍ ଥିତି, ଖାଲି ଭାତ୍ ଦୁଇଟା ରାନ୍ଧିକିରି ଛୁଆମାନକେ ସ୍କୁଲ ପଠଉଥିତି ଆର୍ ଖାଇକିନା ନିକେ ମୋର୍ କାମ୍ ସରି ଯାଉଥିତା ବେଲେ କିନି ଇ କାମ୍କେ ମୁଇଁ ବଢ଼ିଆ ସେ ଧ୍ୟାନ୍ ଦେତି ବୋଲ, ହେଁ, ଏନ୍ତା ନି ସେ କେଁ। ଏଛେନ୍ ତ ମୋର୍ ସିଲାବାର୍ କିନି ବହୁତ୍ଟେ ଅଛେ, ଯେନ୍ଟା କି ମତେ ବହୁତ୍ ତାର୍ ମାନେ ସ୍ପିଡ଼ରେ ସିଲାବାର୍ ପଡୁଛେ। ଦିନେ କି ତିନ୍ ଖଣ୍ଡ ଚାର୍ ଖଣ୍ଡ ବି ମୁଇଁ ଆଡ଼ଜଷ୍ଟ କରି କରି ସିଲେଇ ପକଉଛେଁ ବୋଲନୁ। ଛୁଆ ପିଲାକେ ସଙ୍କଲି କରି, ରନ୍ଧା ବଢ଼ା କରି କରି, ଘର୍ ଦୁଆର୍, ତାର୍ ମାନେ ଛୁଆମାନେ ଥିଲେ ଘର୍ ଦୁଆର୍ କେତେ ଅବସ୍ଥା ହେସି ଯେ ତ ଜାନୁଥିବ ଆପଣମାନେ, ଯାର୍ ଯାର୍ ପାଖେ ଛୁଆ ପିଲା ଅଛନ୍। ତ ମୋର୍ ଠାନେ ତ ଗୁଟେ ବି ହେଲେ ବଡ଼୍ ହେଲାନ, ଆରୁ ତିନିଟା ତ ପୁରା ନାଇଁ କହନ। ମହାଭାରତ ଶୁରୁ ହେଇଯାଏସି। ସେମାନଙ୍କର୍ ଖାତା ପତର୍ ଚିରି ଫାରି କରି ଏଇ ପ୍ରକାରେ ବିଛସନ୍ ନି। ସେମାନେ କାଣା କରସନ୍ ଯେ ଜଗେ ଖାତା ପତର୍ ନିକେ ସେ କାଣା ମାନେ ବନେଇ ବସନ୍, ସେଥିର୍ଲାଗି ବୋଲିକିନି କାଟି କାଟିକିରି ପକାସନ୍। ତ ଅବସ୍ଥା ହେଇଥିଲେ ଭଲ୍ ନି ଲାଗେ କିନି, ବାରମ୍ବାର ସେଟାକେ ମତେ ସଙ୍କଲିବାର୍ ପଡୁଥିସି। ଆର୍ ଇଟା ନିକେ ଆମର୍ ପଙ୍ଖାର କାଣା ହେଇଛେ କି, ସେଟା ଚଲାବ ନର୍ମାଲ୍ ବେଲେ ନାଇଁ ଚଲବାର୍, ସେଟାକେ ସେ ପଙ୍ଖା ନିକେ ଘୁରବାର୍ ନି। ସେଟାକେ ନିକେ ଜଣେ ଏନ୍ତା କିନ୍ଦ୍ରାବ ଆର୍ ଜଣେ ନିକେ ସେ ସୁଇଚ୍ ଠାନେ ସେଟାକେ କିନ୍ଦ୍ରୁନ୍ କିନ୍ଦ୍ରୁନ୍ ସେ ସୁଇଚ୍କେ ମାରବ ବେଲେ ଯାକି ସେ ଚଲୁଛେ। ତ ଲିକା ଭାତ୍ ଖେଇ ବସିଥିଲା, ତ ମୁଇଁ ସେଟାକେ ଡାକିଦେନି ଆରୁ ଦେ ଚଲେଇ ଦେ ବୋଲିନି ବେଲକେ ଚଲଲା। କେତେ ମୁସ୍କିଲ୍ ସେ ମୁଇଁ ସେଟାକେ ଚଲେଇଛେଁ, ଡରି ଡରି କରି ମୋର୍ ଜୀବନ୍ ପୁରା ଡରି ଯାଉଥାଏ ବୋଲନୁ। ଟିକେ ଟିନ୍ର କୁଲର୍ କିନି ବେଲେ ଝଟକା ମାରସି କିନି, ତ ଇଟାକେ ମୋର୍ ଲଗାବାର୍ ଭୁରକୁଟି ଦେଖ। ଏକ୍ଚୁଆଲି ମୋର୍ ହଜବେଣ୍ଡ ନାଇଁ ଥାଇ, ତାକର୍ ସାଙ୍ଗ ଗୁଟେ ଖରାପ୍ ହେଇଗଲେ କିନି ବେଲେ ସେମାନେ ଯାଇଥିଲେ କାମ୍ ଘର୍। ତ ଇ ଜିନିଷ୍ ମତେ କରବାର୍ ପଡୁଛେ, ନାଇଁ ହେଲେ ତ ମୁଇଁ ଇଥିର୍ ପାସ୍କେ ବି ନାଇଁ ଆସେ କୁଲର୍ର ବୋଲନୁ। ସେମାନେ ଏଖା ଚଲାସନ୍। ଯଦି ବି ଡ୍ୟୁଟି ଯାଇଥିବେ ବେଲେ ବି କିନି ଜୁଗିଥିସି ମୁଇଁ ଆବାର୍ କେ। ଇଟା 2 ଦିନ୍ ହେଲା ଏନ୍ତା ହଉଛେ କିନି, ଆମର୍ କୁଲର୍ ନାଇଁ ଚଲବାର୍ ଭଲସେ। ତ ଡରର୍ ମାଡ଼େ ନିକେ ମୋର୍ ଝାଲ୍ ମସନା ସବୁ ଗହଦି କରି ନି ବାହାରି ଯାଉଥିଲା, କାରଣ କିନି ମତେ ଡର୍ ଲାଗୁଥିଲା କି ଝଟକା ମାରବା ବୋଲିକିରି। ତ ବାସି ଭାତ୍ ମୁଇଁ ଖାଇଲି, ଲିକା ଆରୁ ମୁଇଁ ବାସି ଖାଇଲୁଁ, ଆରୁ କୁଟୁ କିନା ଆରୁ ପରି ଆରୁ ବାବୁକିରି ଗରମ୍ ଭାତ୍ ଖାଇଲେ। ତ ଆଲୁ ଭଜା, ତାରପରେ ରାତିର୍ କୋବି ତରକାରୀ ଥିଲା, ଆରୁ ଭେଣ୍ଡି ପାତଲଘଣ୍ଟା ଆରୁ ଶାଗ୍। ତ ବାଦଲ କରୁଛେ, ଭୁରି ଭୁରି ବି ଟିକେ ଟିକେ ପଛଆଡ଼େ ପକଉଥିଲା ବୋଲନୁ। ଛୁଆମାନକେ ମୁଇଁ ଭାତ୍ ଦେଇଦେଲି ଗାଧେଇ ସାରିଲା ପରେ, ଆର୍ ମୁଇଁ ମୋର୍ କାମ୍ କରୁଥିଲି ବେଲେ ସେମାନେ ଖାଇ ସାରିଲେନ। ତ ସେମାନକେ କହୁଥିଲି କି ଯ କପଡ଼ା ଲତା ଟିକେ ଘିଚି ଆନ, ମୁଇଁ ଭାତ୍ ଦୁଇଟା ଖାଏସି ବେଲି। ଠିକ୍ ମୋର୍ ଖାଇଲା ଟାଇମ୍ରେ ନିକେ ପୁରା 1 ବାଜି ଯାଇଥିଲାନ। ସକାଲୁ ଏତେ ବେଲ୍ ହେଇଯାଏସି, ଫେର୍ ବି କିନି ମୋର୍ କାମ୍ କରବାର୍ ଧ୍ୟାନ୍ରେ କିନି ମତେ ଖାଇବାର୍ ପିଇବାର୍କେ ସୋର୍ ନାଇଁ ଲାଗେ। ମୋ ନାନୀ ତ କହେସି, ଖାଇ ଖୁଆ କରି ତୁଇ କାମ୍ କରବାର୍ କରତୁ କିନି ହେତେ ବେଲ୍ ତକ୍ ଥିସୁ ଯେ ବୋଲିକିରି କହେସି ବୋଲନୁ। ସଭେ କହେସନ୍ ମତେ, ଅଗଧୁଆ ହେଲେ ଖାଇ ଖୁଆ ଦେତୁ ରେ ବସନ୍ ଯେ, ମତେ ଅଗଧୁଆ କିନି ମତେ ଖାଇବାକେ ପସନ୍ଦ ନାଇଁ ଲାଗେ। ମୁଇଁ ତ ବ୍ରସ୍ କରସିଁ କେତେ ଲେଟ୍ କି ଜାନିଛ? ତ ଖାଇମି କାଣା କେ ହେଲେ, ମତେ ଭଲ୍ ନାଇଁ ଲାଗେ ଅଗଧୁଆ ଖାଇବାର୍ ଲାଗି। ଆର୍ ଇଟା ଦେଖନ୍, ଇଆଡ଼େ ମେଘ୍ ବାଦଲ୍ ପୁରା ସବୁ ଘୁଟି ଦେଲାନ, ଯେନ୍ତା ଲାଗୁଛେ କି ଏବେ ବର୍ଷି ଦେବା ଭଲିଆ ଲାଗୁଛେ। ତ ବର୍ଷେ ନି ଭଲସେ, ଭୁରି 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 ଝିଟଉଛେ, କେତେବେଲେ ବର୍ଷିବା ଯେ କିଜାନେ। କପଡ଼ା ଲତା ବି ବାହାରେ ପଡ଼ିଛେ, ନାଇଁ ନେବାର୍ ତାଲି ଆମେ। ଏତ୍କି ମେଘ ଧରସି ହେଲେ ବର୍ଷା ନାଇଁ ହୁଏ। ଏ ବାବୁ। ଉରି, ଉରି, ଉରି କରୁଛେ। ସୁନ୍ଦର ଦିଶୁଛେ ରେ ଏଇଟା। ଘୁଚ ରେ ବାବୁ, ଘୁଚ। ତ ପାଏନ୍ ଟିକେ ଟିକେ ବର୍ଷିକରି ଛାଡ଼ି ଦେଲା ବୋଲନୁ। କହୁଛନ୍ କି ଅଲଗା ଆଡ଼େ ବହୁତ ବର୍ଷିଛେ ବୋଲି, ବେଲେ ଆମର୍ ଗାଁରେ, ଦେ ଗାଁରେ। ଆରୁ ଇନେ ତ ହେତେ ବର୍ଷା ନାଇଁ ହେବାର୍। ଆର୍ ଜଣେ କମେଣ୍ଟ କରିଥିଲେ, ତମେ କେନ୍ ଗାଁର ବୋଲିକିନି। ଆମର୍ ଗାଁ ହେଲା ଦେଗାଁ, ଯେନ୍ ଟିକରାପଡ଼ା ପାଖେ ଦେଗାଁ। ମୁଇଁ ସବୁ ଭିଡ଼ିଓରେ କହେସି, ଜଣେ ଜଣେ ପଚରାସନ୍ ତ ମୁଇଁ ଭିଡ଼ିଓ ଗୁଟେ ବନାମି ବୋଲି କହୁଛେଁ, ଯେନ୍ଥିକି ସବୁ ମୋର୍ ଡିଟେଲ୍ସ ଆପଣମାନକେ ବତାମି ବୋଲି। ହେଲେ ଫିର୍ ବି ମୋର୍ ପାଖେ ଟାଇମ୍ ନାଇଁ ନା ବସିକରି ସେ ଭିଡ଼ିଓଟାକେ ବନାବାର୍ ଲାଗି, କାଁ କର୍ମା କହ, ହେ କି ନି? ତ ଇଟା ନିକେ ବାବୁ ଆରୁ ଲିକା ବାହାରୁଛନ୍ ତାର୍ ବାବୁର ଟିଉସନ୍ ଦିଦିର ବାର୍ଥଡେ ଅଛେ। ତ ଇମାନେ ବାର୍ଥଡେ ଘର୍ ଯିବେ। ତ ଇଟା ନିକେ ବାହାରୁଥିଲେ, ତ ମୁଇଁ ନିକେ ବାବୁକେ ମେକଅପ୍ ପାଉଡର୍ ଲଗେଇ ଦେସି, ଲାଇଟ୍ ଲାଇଟ୍ ଦିଶୁଥିବା ବୋଲିକିରି କହେଲି। ତ ଇଟା ହଁ କଲା ଆରୁ ଲଗେଇ ହଉଛେ। ବାବୁ ଆରୁ ଲିକାକିରି ଯିବେ ନ ବୋଲନୁ, ଆର୍ କୁଟୁ ଆରୁ ପରୀ ନାଇଁ ଯାନ୍। ଇମାନକେ ବି କହିଥିଲେ ପରେ ଆସ୍ବ ବୋଲିକିନା। ତ ମତେ ଟିକେ ଠିକ୍ ନି ଲାଗ୍ଲା ବୋଲନୁ, ଚାର୍ ଚାର୍ ଜଣ ଟିକେ କେତେ ଯିବ ରେ, ନାଇଁ ଯାଅନ, ତ ଇମାନେ ଦୁଇ ଜଣ ଯ ବୋଲିକିରି କହେଲି। ତ ଦେଖୁଛ, ଇ ଦେଖି ଯାଇଛେ କେନ୍ତା ଦିଶୁଛେଁ ବୋଲିକିରି। ତ ଟାଇମ୍ ହେଇଥିଲାନ କିନି 7, 8 ବାଜି ଯାଉଥିଲାନ ଇମାନେ ଗଲା ବେଲକେ। ଆରୁ ହେମାନେ ବି ଯିବେ ଚନ୍ଦ୍ରିକା। ଆରୁ ଆମର୍ ନିନି ମାନକର୍ ସାଙ୍ଗମାନେ ନ ବୋଲନୁ, ଆମର୍ ଇ ଦୁଇଟା ନି ଯାଇ। ତ ତାକର୍ ଦିଦି ପରେ କହୁଥିଲେ କି କାଁଜେ ନି ଆନଲୁ, ଯା ଡାକି ଆନବୁ ବୋଲୁଥିଲେ ପରେ ଲିକାକେ। ତ ଲିକା ନାଇଁ ଆସିନ। ଆରୁ ଚାରି ଜଣ କେତେ ହେଲେ ଯିବ ରେ ବୋଲିକିରି କହେଲି ବୋଲନୁ। ଆରୁ ସେ ଦୁଇଟା ହେଟା ନିକେ ଯାଉଥିଲେ ଦୁକାନ ଅନ୍ଧାରେ ଦେଖ। ତ ଲିକା ନିକେ ନେଇକିରି ଯାଇଥିଲା ମୋବାଇଲ୍, ଆରୁ ବାଟେ ଟିକେ ଅନ୍ଧାର ହେସି କିନି ବୋଲେ ଲାଇଟ୍ ଜଲାବାର୍ ଲାଗି ସେ ନେଇଥିଲା। ତ ଏଠାନେ କିନି ଭିଡିଓ ଟିକେ ଫିର୍ ବନେଇକିରି ଆନିଛେ। ତ ଆପଣମାନେ ଦେଖିବେ, ଭଲ୍ ଲାଗ୍ବା ଲାଇକ୍ କରବେ।